So hello guys, welcome to my mini vlog. ଦେଖିପାରୁଥିବ, ମୁଇଁ ଏବେ କାଲି ଯାଉଛେଁ ଖେତ୍କେ। ଚାଲ ଦେଖାମି, ଭିଡ଼ିଓ ଥି ବନେଇ ରହ। ସୋ ଗାଇସ୍, ଏବେ ଯାଉଛେଁ ମୁଇଁ, ଦେଖ ଆମର୍ ଖେତ୍କେ, ଦେଖ ଦେଖିପାରୁଥିବ, ରାସ୍ତା କିଛି ଏନ୍ତା ଦେଖବାକେ ମିଲବା। ତ ଦେଖ, ହାତେ ଧରିଛେଁ ମୁଇଁ ପାଣି ବୋତଲ, ଟିଫିନ୍ ଡବା, ଆଉ ଏନେ ବାପାର୍ ଲାଗି ଲୁଙ୍ଗି ଧରି ଦେଇଛେଁ। ଦେଖାମି ଚାଲ। ଦେଖ, ମେଘୁଆ ମେଘୁଆ କରୁଛେ ଟିକେ, ମେଘ ଟିକେ ଖୁବ୍ ହେଇଯାଇଛେ, ଦେଖିପାରୁଥିବ। ଦେଖ, ଟ୍ରାକ୍ଟର ଯିବାର୍ ଲାଗି ରାସ୍ତା ବି ବନେଇ ଦେଇଛେ ଦିଟା। କପା ମାନେ ବି ଫୁଟୁଛେ, ଆମଟା ବି ଫୁଟିଛେ। ତ ମାକର୍ ଅଛ ତ ହେଥିର୍ ଲାଗି ଜଣେ ନି ଜଣେ ରହବାକେ ପଡ଼୍ସି। ଦେଖିପାରୁଥିବ, ଦେଖ, କୁଲୁଥ୍ ଇଟା, କୁଲୁଥ୍ ବୁନଥିଲେ ଏନେ, କୁଲୁଥ୍ ହେଲାନ, 4-4, 5-5 ଇଞ୍ଚ ହେଇଗଲାନ କୁଲୁଥ୍ ଗଛ୍ ବି। କପା ଦେଖ, ଇଆଡ଼େ କପା ବି ଫୁଟିଛେ। ଭିଡ଼ିଓ ଥି ବନେଇ ରହ, ଚାଲ ଦେଖାମି ଚାଲ। ଗାଇସ୍, ତ ଫାଇନାଲି ଦେଖ, ମୁଇଁ ଅଧା ଦୂର ଆଇଲି ଏଇଟା। ଦେଖ, ଏଇଟା ଫାଷ୍ଟ କରି ଧାନ ହେଇଥିଲା, ହେତି ଧାନ ମଡ଼େଇଛ, ଏଇଟା ଖଲାଟେ ଛୋଟ ଚାଷିଛ। ଦେଖିପାରୁଥିବ, ଏଇ ମୋର୍ ପଛଆଡ଼େ ଏଇଟା କାନ୍ଦୁଲ ଜଗିଛ, ଦେଖିପାରୁଥିବ କାନ୍ଦୁଲ। ଦେଖ ଗାଇସ୍, ଇଆଡ଼େ ବି କପା ମାନେ ବହୁତ ଫୁଟଲାନ ଏଇଟାକେ। ସିଆଡ଼େ ଧାନ ଦେଖ, ଧାନ ମାନେ ଅଧା ପାଚି ଆଇଲାନ। ତ ନି କାଟବା, ଖାଲି ପାନି ଟିକେ ସର୍ଟ ହେଇଗଲା ଏଇ ବର୍ଷ କିନି, ହେଥିର୍ ଲାଗି। ଦେଖ, ଏଇଟା ଅଧା ଲୁଟା, ଅଧା ଧାନ ହେଇଥିଲା, ଦେଖିପାରୁଥିବ, କାଟିଦେଲେନ ଏଇଟା ମାନେ ବି। ଖେତି ଅଛେ ନା, ଦେଖ, ଇନେ ଛୋଟିଆ ସୁଇମିଂ ପୁଲ୍ ଗୁଟେ ଅଛେ ଏଟା, ଦେଖିପାରୁଥିବ। ଛୋଟିଆ ସୁଇମିଂ ପୁଲ୍ଟେ, ଇଆଡ଼େ ପାଣି ଆସି ଇନକେ, ଦେଖ, ଇଟା ବୋଲେ ଛେକି ଦେଇଛେ ଯେ କମ୍ କମ୍ ହଉଛେ, ଦେଖିପାରୁଥିବ, ଛୋଟିଆ ସୁଇମିଂ ପୁଲ୍ ଗୁଟେ ଅଛେ ହେଠି। ତ ଖେତି ଅଛେ ନା, ଆର୍ ଜଷ୍ଟ ଆର୍ କମ୍ ଦୂର ଅଛେ ଆମର୍ ଖେତ୍। ପୁରା ଜଙ୍ଗଲ ତରେ ଲାଗିକରି ଅଛେ, ଦେଖିପାରୁଥିବ ଗାଇସ୍, କେଡ଼େ କେଡ଼େ ଜଙ୍ଗଲ ଅଛେ ଖାଲି। ବହୁତ ହାତୀ ମାନେ ବି ଏତିକି ଆଏସତ୍ ପୁରା। ଇ ବର୍ଷ ଟିକେ ନାଇଁ ଆଏବାର୍, କେନ୍ତା ହେଲା ଏତିକି। ସୋ ଫାଇନାଲି ଗାଇସ୍, ଦେଖିପାରୁଥିବ, ମୁଇଁ ପହଞ୍ଚି ଗନି ଆମର୍ କପା ଟିକେ। ଦେଖ, ଆମର୍ କପା କେନ୍ତା ଫୁଟିଛେ ଯେ। ଦେଖ, ଏଇଟା ଅଧା ତୁଲି ଦେନୁ ନ, ସେ ଖଜୁର ଗଛ ମାନୁ ତୁଲି ଦେଇଛୁଁ। ଇଆଡ଼େ ଜଷ୍ଟ ଇଟା ଅଛେ, ଇଟା ବଡ଼ ଫିଲ୍ଡ, ଇଟା ଫୁଟିଛେ, ପୁରା ଧୂପ୍ ଦିଶୁଛେ, ଦେଖିପାରୁଥିବ, ବହୁତ ଫୁଟିଛେ ଗାଇସ୍। ପାନ୍ ବର୍ଷା ହେଲା କି ନାଇଁ, ହେଥିର୍ ଲାଗି ଟିକେ ନାଇଁ ତୁଲି ପାରି। ଦେଖିପାରୁଥିବ, ମେଘ ମେଘ ବି କରୁଛେ ଟିକେ, ମେଘ ମେଘ ବି କରୁଛେ। ଦେଖ, ଇଟା ବି ଫୁଟିଛେ, ଇଟା ବି ଆମରଟା। ଦେଖ, ଦେଖାମି ଚାଲ। ଦେଖ, ବହୁତ ଫୁଟିଛେ, ପୁରା ହ୍ୱାଇଟ୍ ଦିଶୁଛେ ପୁରା। ଦେଖ। ଇନେ ଦେଖ, ଇଟା ପାନ୍ ବର୍ଷା ଲାଗି ଲୁକମୁ ବୋଲିକରି ଗୁଡ଼ା ଗୁଡ଼ି ବନେଇଥିନୁ। ଦେଖ, ଫାଲେ ଗୋଟେ ଖବର ନାଇଁ ନା, ଜରି ଛେଁ ଦେଇଛୁ। କାଁ କାଜି ବୋଲେ ହାତୀ ଗୁଟେ ହେଇଥିଲା, ଟାଡ଼ି ଦେଲା। ଦେଖ, ପୁରା ଟାଡ଼ି ଦେଇକରି ଫିକି ଦେଇଛି ନଟା। ଦେଖିପାରୁଥିବ, କିଛି ସାମାନ ରଖିଛୁ ଏଇଟା। ଦେଖ, ଏଇ ଦେଖ, ଚାଲ ଆଗକେ ବନେଇ ରହ, ଦେଖାମି, ଚାଲ ଆଗକେ। ଦେଖିପାରୁଥିବ ଗାଇସ୍, ରଖିଥିନି ପାନ୍ ବୋତଲ, ଟିଫିନ୍ ଡବା। ଦେଖ, ଏଇଟା ଟାଙ୍ଗିଆ ରଫା ବି ସବୁ ଅଛେ, ଗଇଁତି ବି ଅଛେ, ଭାର୍ ବି ଅଛେ। ଦେଖ, ଦେଖିପାରୁଥିବ, ଛତା ବି ରଖା ହେଇଛେ ଏଇଟା। ଏଇଟା କପା ସୁଖାସୁଁ ସକାଲ ସକାଲ ଟିକେ, ହେଥିର୍ ଲାଗି ଏଇଟା ମାନେ ରଖା ହେଇଛେ ଏଇଟା ମାନେ। ଦେଖ, ସେଠି ପାନ୍ ବି ଦୂରାସୁଁ, ପାନ୍ ଓଷ ମାରଲା ବେଲକେ ଇନେ ପାନ୍ ଟିକେ ସର୍ଟ କିନି ବୋଲେ ପାଖେ ନାଇଁ ନା, ବହୁତ ଦୁରିଆତି ଅଛେ କିନି, ଦୁହୁରାସୁଁ ଟିକେ, ହେଥିର୍ ଲାଗି ରଖା ହେଇଛେ ହେଟା। ଏ ଦୁହୁରାବାର୍ ଲାଗି ଦେଖିପାରୁଥିବ। ବାଲ୍ଟି ଗୁଟେ ରଖିଦେଇଛନ୍ ଏଥି। ପାନ୍ ତଥାପି ପାନ୍ ନାଇଁ ନା, ଖାଲି ଅଛେ ପୁରା। ଏଥି ପାନ୍ ଛିଞ୍ଚ। ତ ଗାଇସ୍, ଦେଖିପାରୁଥିବ, ଏବେ କାଲି ଯାଉଛେ ମୁଇଁ ଏଇଟା। ଉପରେ ଆଟେ ଅଛେ କି ନି ଆମ ବାପା, ସେଠାନ୍କେ ନେଇ ଦଉଛେ, ଦେଖିପାରୁଥିବ। ଦେଖ, ଏଥିର୍ ନଜାରା କିଛି ଏନ୍ତା ଦେଖବାକେ ମିଲବା। ଦେଖ, ପୁରା ଜଙ୍ଗଲ ତରେ ପୁରା। ଦେଖ ଗାଇସ୍। ତ ଫାଇନାଲି ଗାଇସ୍, ମୁଇଁ ଆମ ବାପାର୍ ପାଖକେ ପହଞ୍ଚି ଗଲି। ଦେଖିପାରୁଥିବ, ସେ ମଚା ଗାଡ଼ା ହେଇଛେ, ମଚା ନେ ଆମ ବାପା ବସିଛେ। ତ ଗାଇସ୍, ଦେଖିପାରୁଥିବ, ତ ଜଙ୍ଗଲ ତରା ନ କରି ଡାଇରେକ୍ଟ କରିଥିନୁ କପା ଚାଷ। ତ ଏଥି ଦେଖ, ତ ଏବେ କାଲି ଦେଇଥିନି, ଦେଖ, ଆମ ବାପାକେ ଦେଇଥିନି ଟିଫିନ୍ ଡବା, ପାଣି ବୋତଲ ଦେଇଥିନି, ତ ଡାଇରେକ୍ଟ ଭାଗି ଆଇନି ମୁଇଁ। ଦେଖିପାରୁଥିବ ଗାଇସ୍, ଖରା ବି ବହୁତ ହଉଛେ, ଦେଖିପାରୁଥିବ, ଝାଲ ବି ମୋର୍ ପୁରା ହେଇଯାଉଛେ ଗାଇସ୍। ପୁରା ବାଦଲିଆ ଖରା ତ ପୁରା ବହୁତ ତେଜ ହଉଥିଲା ଖରା ଟିକେ, ଦେଖିପାରୁଥିବ ଗାଇସ୍। ଆମର୍ କପା ବାର ବି କପା ବହୁତ ଫୁଟିଛେ ଗାଇସ୍, ଦେଖିବ। ସୋ ଫାଇନାଲି ଗାଇସ୍, ମୁଇଁ ଏବେ କାଲି ଯାଉଛେଁ, ଜଷ୍ଟ 3 ବାଜିଲାନ, ତ ଏବେ କାଲି ମୁଇଁ ଘରକେ ଯାଉଛେଁ। ଚଲ ଭିଡ଼ିଓ ବନେଇ ରହ, ଦେଖ। ଦେଖିପାରୁଥିବ, ଏବେ କାଲି ଯାଉଛେଁ ମୁଇଁ ଘରକେ। ମେଘ ବି ପୁରା ବାଦଲିଆ ବାଦଲିଆ କରୁଛେ, ତ ମସ୍ତ ଲାଗୁଛେ ଗାଇସ୍। ସିନ୍ ପୁରା ଭଲ୍ ଅଛେ, ଲେକିନ୍ ଯାହା ବି ବଲ। ଫାଇନାଲି ଗାଇସ୍, ମୁଇଁ ପୁରା ପହଞ୍ଚି ଆଇଲିନ ଘରକେ। ଜଷ୍ଟ ଟିକେ ଦେଖିପାରୁଥିବ। ତ ଘରକେ ମୁଇଁ ପହଞ୍ଚି ଆଇନି ନା। ତ ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଗାଇସ୍, जान से जान। ଦେଖ ଗାଇସ୍।